ଇ ଯେନ୍ ଗୁମ୍ଫା ଦେଖୁଛନ୍, ହେନୁ ଫେର୍ ଆର୍ ଆଗକେ ଅଛେ ତାଲ୍। ଜୁହାର, କୋଶଲ ଟୁରିଷ୍ଟ କେ ଆପଣ ମାନକେ ସ୍ୱାଗତ। ଆଉ ଆଜି ଆମେ ବୁଲମା ମଙ୍ଗରଦୋରା ଝରଣା, ଯେନ୍ଟା ଅଛେ ଆମର କଳାହାଣ୍ଡି ଆଉ ନବରଙ୍ଗପୁରର ସୀମାନେ ପୁରା। ଦେଖୁନ୍, ବହୁତ ସୁନ୍ଦର ଝରଣା। ମଙ୍ଗରଦୋରା ଝରଣାଟା କଳାହାଣ୍ଡି ଜିଲ୍ଲା ଆଉ ନବରଙ୍ଗପୁର ଜିଲ୍ଲାର ମଝାମଝି ଅଛେ। ନବରଙ୍ଗପୁରନୁ ଅଛେ 50 କିଲୋମିଟର ଦୁରିଆନେ, ଆଉ ଆମର କଳାହାଣ୍ଡି ଜୁନାଗଡ଼ନୁ ହେଇଯିବା 90 କିଲୋମିଟର। ଜୁନାଗଡ଼ରୁ ତ ଝରଣା ପାସ୍କେ ପହଞ୍ଚିବା ଲାଗି ବହୁତ ଗୁଡ଼େ ରାସ୍ତା ଅଛେ। NH 26ରୁ ଯେନେ ଆମପାଣି ଘାଟି ହେଇକିନା ବି ଆସିପାରବେ, ମଇଦଲପୁରରୁ ଭିତରକେ ଆସବାକେ ପଡ଼ବା। ଆଉ ସେ ଆଡ଼ୁ ମହୁଲପାଟନା ଘାଟି ହେଇକିନା ବି ସେ ଡ୍ୟାମ୍ ସାଇଡ଼ରୁ ଆକା ଆସିପାରବେ, ବାକି ସେ ଆଡ଼ୁ ଆର୍ ଅଧିକା ଦୁରିଆ ପଡ଼ବା। ତ ସବୁଠାରୁ ପାଖ୍ ପଡ଼ବା ବେଲେ ଜୁନାଗଡ଼ରୁ ଆସୁଛନ୍ ବେଲେ ଢୁଲୁ ଘାଟି ହେଇକିନା, ଯେନ୍ଟା କି ଜୟପାଟଣାରୁ ଯେନ୍ ସିଧା ରାସ୍ତା ଅଛେ ମଙ୍ଗଳପୁର ହେଇକିନା, ସେ ଆଡ଼ୁ ଆମେ ବି ଆସିଥିଲୁ। ଆଉ ଏବେ ପହଞ୍ଚି ଗଲୁ ଆମେ ଇଟା ତେନ୍ତୁଲି ଖୁଟିରେ। ଆଉ ଇ ଯେନ୍ ରାଇଟ୍ ସାଇଡ଼୍ର ରାସ୍ତା ଆସିଛେ, ଇଟା ଏକା ସେ ନବରଙ୍ଗପୁରରୁ ଇ ରାସ୍ତା ଏକା ଆଇସି। ଆଉ ତେନ୍ତୁଲ ଖୁଟିରୁ 10 କିଲୋମିଟର ଗଲା ପରେ ଫେର୍ ପଲେଇ ଆସ୍ଲୁ ଆମେ ସେ ମାଙ୍ଗଦୋର ଛକ୍ ପାଖେ। ଆଉ ଇନ ଟିକେ ଦେଖିକିନା ଆସ୍ବେ, ବୋର୍ଡ଼ ଟିକେ ଠିକ୍ ସେ ଜଣା ନାଇଁ ପଡ଼ବା, ଗଛ୍ କୁଟ ଆଡ଼ି ଦେଇଛେ। ଆଉ ସେ ସାମ୍ନା ରାସ୍ତା ଏକା ସେ ମହୁଲପାଟନା ଆଡ଼େ ଯାଇସି। ଆଉ ଇନ ରାସ୍ତା କାମ ନାଇଁ ସରବାର୍ ତାର, ଆର୍ ଟିକେ ବାକି ଅଛେ ତା ସେ ପାସ୍କେ ଯିବା ଲାଗି। ଜୁନାଗଡ଼ରୁ 90 କିଲୋମିଟର ଆସ୍ଲା ପରେ ଏବେ ଆମେ ପହଞ୍ଚି ଯାଇଛୁଁ ମାଙ୍ଗରଦୋରରେ। ଇନେକେ ଆସ୍ଲା ବେଲେ ସଭେ ମିଶିକିନା ଆସନ୍। ଇନ ନେଟୱାର୍କ ପ୍ରୋବ୍ଲେମ୍ ହଉଛେ। ଏବଲୁନ୍ ଆଖା ନେଟୱାର୍କ ନାଇଁ ଲାଗବାର୍ ନା, ଭିତରକେ ଗଲେ ତ ଆର୍ ନାଇଁ ଲାଗେ ବୋଧେ। ତ ସଭେ ମିଶିକିନା ଆସନ୍। ଏବେ ବି ଆମେ ବି ହେନ୍ତା ଆସୁଥିଲୁ ପାଞ୍ଚ ଛଅଟା ବାଇକ୍ ନେ, ଆମର୍ ସାଙ୍ଗମାନେ ବି ବାଟେ ରହିଯାଇଛନ୍ ଯେ ଆରୁ ସେମାନକେ କଣ୍ଟାକ୍ଟ ବି ନାଇଁ କରିପାରବା। ଆଉ ଇନ ସଜାସୁଜି ବି ହେଇଛେ, ଦେଖୁଥିବେ। ଆମେ 2 ବର୍ଷ ତଲେ ଆସିଥିଲୁ ତ ଭଲ୍ ଲାଗୁଥିଲା ଆର୍ ବଢ଼ିଆ। ସେତେବେଲେ ନୂଆ ନୂଆ ସଜା ହେଇଥିଲା ତ କଲର୍ ଫଲର୍ ହେଇକିନା ଆରୁ ମଜା ଲାଗୁଥିଲା। ଆଉ ଏବେ ତ ବର୍ଷା ମାସର୍ ଦିନ, ଗଛ୍ ଫୁଟ୍ ବି ଚାରିଆଡ଼େ ହେଇଯାଇଛେ ତ ପୁରା ଉପରେ ଢାକି ଢୁକା ଦେଇଛେ, ଠିକ୍ ସେ ଦିଶବାର୍ ନାଇଁ। କେଚରା ବି ହେଇଯାଇଛେ, ପାନି ପଡ଼ି ପଡ଼ି କପୁ ମାନେ ବସିଗଲାନେ, ଦେଖୁଥିବେ। ଆଉ ଇଟା କଲର୍ କାମ୍ ବି ମାଗଲାନେ, ଧୀରେ ଧୀରେ କଲେ ଆଖା ଭଲ୍ ଲାଗ୍ବା। ଆଉ ଯେତେ ବି ଆସୁଛନ୍ ଭାଇ, ଟୁରିଷ୍ଟ ଭାଇ ମାନେ ଯେନେ କି ବି ବୁଲି ଯାଉଛନ୍, ଯେନେ ଖାଇଲା ପିଇଲା ପରେ ଯେନ୍ ଜରି, ପାଣି ବୋତଲ ଇଟା ମାନକେ ଯେନ୍ ପକେଇକିନା ଆରୁ ଇଟାକେ କଚରା ନାଇଁ କରନ୍, ଠିକ୍ ଜାଗାନେ ଫିଙ୍ଗି ଦିଅନ୍, ଭଲ୍ ନାଇଁ ଲାଗ୍ବାର୍। ସୁନ୍ଦର୍ ଜାଗା ମାନେ ଏକା ଦେଖୁନ୍ ପକେଇକିନା କେନ୍ତା ଖରାପ୍ କରି ଦଉଛନ୍। ଆମର୍ ଏରିଆ ନେ ଯେତେ ବି ଏନ୍ତା ବୁଲବା ଜାଗା ମାନେ ଅଛେ, ଯେନ୍ ଝରଣା ମାନେ, ସବୁ ଯେନ୍ ପଖାନ ମାନେ ଥିସି, ସବୁ ପଲିସ୍ ହେଇକିନା ପୁରା ପ୍ଲେନ୍ ହେଇକିନା ଥିସି। ବାକି ଇନର୍ ପଖାନ ମାନେ ଦେଖୁନ୍ ଏନ୍ତା ପୁରା ଷ୍ଟ୍ରେଚ୍ ଷ୍ଟ୍ରେଚ୍ ହେଇକିନା ପୁରା ଦାଗ ଦାଗ ହେଇକିନା ଖୁଦେଇ କଲା ବାଗିର୍ ଏକା ଅଛେ ଇ ଏରିଆର ପଖାନ, ଯେନ୍ଟା କି ବହୁତ କମ୍ ଦେଖବାକେ ମିଲସି। ଆର୍ ଇନ ଆର୍ ନୁ ଟିକେ ଚାଲବାକେ ପଡ଼ବାର୍ ତାଲ୍ ସେ ଝରଣା ପାସ୍କେ ଯିବା ଲାଗି। ଦୁଇଟା ଝରଣା ଅଛେ ତଲେ ଉପରେ। ଇନ ବଉଁଶ ନେ ବନା ହେଇଛେ ପୋଲଟେ। ଇଟା ବର୍ଷା ମାସର ଦିନ ବୋଲିକିନା ସାଫ ସୁତରା ନାଇଁ ନା, କପୁ ଚାରିଆଡ଼େ ଲାଗି ଯାଇଛେ। ଇନ ବସିକିନା ବି ଆରାମ ସେ ଖାଇ ଖୁଆ ହେବା। ଆଉ ଇନ ଫେର୍ ସଜା ହେଇଛେ। ଇନ ଅଛେ ଶିବ ମନ୍ଦିରଟେ। ଶିବରାତ୍ରି ବେଲେ ଯେନେ ବି ବେଶୀ ଭିଡ଼ ହେସନ୍ ପରେ ଇନ। ଯିମା ଆଗକେ। ଇନ ଗୋଟେ ଦେଖୁନ୍ ପଥର ଧାପେ ଧାପେ ବଞ୍ଚିଛେ, ଆର୍ ଟିକେ ହେଲେ ଖସରିବା ନା ବୋଧେ। ପୁରା ଭୀମ ମୋଡ଼ ବାଗିର୍ ହେଇଛେ। ଇନ ସବୁଠାରୁ ପୁରା ବଢ଼ିଆ ଲାଗ୍ସି ଯେନ୍ ପଥର ମାନେ ଆଖା, ସବୁ ପୁରା ୟୁନିକ୍ ଅଛେ ପଥର ସଭେ। ଆଉ ଇନ ଛୋଟ ବଡ଼ ହେଇକିନା ବହୁତ ଗୁଡ଼େ ମନ୍ଦିର ମାନେ ବି ଅଛେ। ଏବେ ଆଉ ଗୋଟେ ଗୁମ୍ଫାକେ ଯିବା ଆମେ। ଇନ ଅଛେ ଆର୍ ଗୋଟେ ଗୁମ୍ଫା। ଇନ ଗୋଟେ ଦେଖୁନ୍ ଗୁମ୍ଫା ଅଛେ। ଇନ ପୁରା ଭିତରକେ ଯିବାଟା। ପୁରା ସୁଡ଼ୁଙ୍ଗ ଅଛେ। ଇନୁ ଯେନ୍ ସୁଡ଼ୁଙ୍ଗ ଭିତରକେ ପୁରା ସେ ଆର୍ ଯାଇଛେ ତାଲା 20-30 ମିଟର ତକ୍, ଆର୍ ସେ ଯେନ୍ ଭିତରେ ଅଛେ ମନ୍ଦିର। ଇ ଗୁମ୍ଫାର ଲମ୍ବା 40-50 ମିଟର ଭିତରେ ହେଇଯିବା ସେ ଭିତରନୁ ପଶବା ତକ୍। ଆଉ ଇଟାର ଉସାର ବି କମ୍ ଅଛେ, ପୁରା ଲେପଟି ଲେପଟି କିନା ହିଁ ଯିବାକେ ପଡ଼ବା। ଇନ ସବୁ ଦୋଏର୍ ଦୋଏର୍ ହେଇକିନା ଏଖା ଅଛେ। ସେ ଦୋଏର୍ ବାଗିର୍ ସବୁଆଡ଼େ ଚାରିଆଡ଼ୁ ପୁରା ଇଆଡ଼େ ପଶୁଛେ ଆଉ ସେଆଡ଼ୁ ବାହାରୁଛେ। ସବୁ ଏନ୍ତା ପୁରା ଗୁନ୍ଦାଲି ହେଇକିନା ଏଖା ପାଏନ୍ ସବୁ ଯାଉଛେ ତଲକେ। ଏବେ ଯିମା ଆମେ ଝରନା ପାସ୍କେ। ଇ ଯେନ୍ ପାହାଡ଼ ଉପରେ ଉପରେ ହିଁ ଆକେନା ଯିବାକେ ପଡ଼ବା। ଗଲା ଥର ଆମେ ଯେନ୍ ଯାଇଥିଲୁ, ସେ ଝରନା ତରା ତରା ହିଁ, ପଖାନ ତରା ତରା ଯାଇଥିଲୁ। ଯା ହଉ, ରାସ୍ତା ପୁରା ଜଣା ପଡ଼ି ଯାଉଛେ ନାଇଁ କେ? ସେ ଗୋବରଗୋଲା ଜିଲ୍ଲାଟା ସୋର ଅଛେ କେନ, ପୁରା ବାଟ ଚୁଟି ହେଇଯାଇଥିଲା। ଇଟା ଠିକ୍ ଅଛେ। ଏବେ ଆମେ ପଲେଇ ଆସ୍ଲୁ ଝରନା ପାଖାପାଖି। ସେ ଯେନ୍ ଗୁମ୍ଫା ଅଛେ, ଯେନ୍ ମନ୍ଦିର ଅଛେ, ସେ ଶିବ ମନ୍ଦିର ନୁ ଫେର୍ 200-300 ମିଟର ଚାଲଲା ପରେ ଇଟା ପଲେଇ ଆଏଲା ସେ ଝରନା। ଇନ ଭୋଜି କରବା ଲାଗି ପୁରା ମସ୍ତ ଜାଗା ମାନେ ଅଛେ, ସେ ଆଡ଼େ ରୋଷେଇ କରବା ଲାଗି ଜାଗା ମାନେ ବି ଅଛେ, ଆଉ ସେ ଆଗକେ ଗାଧବାର ସୁବିଧା ବି ଅଛେ। ବହୁତ ବଢ଼ିଆ ଲାଗ୍ବା, ବହୁତ ଦୂର ଚାଲବାକେ ବି ନାଇଁ ପଡ଼େ। ସେ ଯେନ୍ ଗାଡ଼ି ରଖିକିନା ଆଏବା ଏତ୍କି ଦୂରନୁ ପାସ୍କେ ଆଖା। ଆଉ ଇନୁ ଯେନ୍ ଝରନାଟା ପଡୁଛେ ତଲକେ, ଦେଖୁନ୍, ତାର୍ ତଲେ ଅଛେ ଝରନା। ଇନୁ ଆଗେ ଝରନା ଯେନ୍ ତଲକେ ତଲ ପଡ଼ି ଚାଲି ଯାଉଛେ, ଇନ ଦେଖୁଥିବେ। ଇଟାନୁ ଆର୍ ଫେର୍ ତଲକେ ଯିବାକେ ପଡ଼ବା। ତଲକେ ଉତରିଲା ବେଲେ ଇଟା ଟିକେ ଖତରା ରାସ୍ତା ଅଛେ, 2.5 ଫୁଟ ପୁରା ଉସାର ହେବା, ଲେପଟି କିନା ଯିବାକେ ପଡ଼ବା ଟିକେ ଦୂର। ଆଉ ତଲକେ ଯିବା ଲାଗି ସେ ସାଇଡ୍ ଆଡୁ କିନ୍ଦ୍ରି କିନା ବି ରାସ୍ତା ଥିବା, ଆମେ ତ ଦେଖଲାର ନାଇଁ। ବାକି ଇଟା ଉତରି ଦେଲେ ଆଖା ଝରନା। ବର୍ଷା ମାସର ଦିନ ତ ରାସ୍ତା ନାଇଁ ନା, ଇଟା ରାସ୍ତା ବନେଇ ବନେଇ ଆସବାକେ ପଡୁଛେ। ଶୀତ ମାସ ଆରୋ 2-3 ମାସ ଗଲା ପରେ ଇଟା ରାସ୍ତା ହେଇଯାଇଥିବା ନା, ଇନ ଟୁରିଷ୍ଟର ବି ସଂଖ୍ୟା ବହୁତ ବଢ଼ି ଯାଇଥିସି। ଆଉ ଟିକେ ରହେଲା ନା। ହଉ, ପୁରା ପହଞ୍ଚି ଆସଲୁ ଆମେ ଏବେ ଝରନା ପାସ୍କେ। ଆଉ ଏବେ ପହଞ୍ଚି ଯାଇଛୁ ଆମେ ମାଙ୍ଗଦର ଯେନ୍ ଝରନା ନିକେ। ଇଟା ହେଲା ଉପରର ଝରନା, ଆଉ ଇଟାର ତଲେ ଫେର୍ ଆର୍ ଗୋଟେ ବହୁଛେ, ଆର୍ ଗୋଟେ ତଲେ ଗୋଟେ ଝରନାଟେ। ଦେଖୁନ୍ ସେ ଝରନା, ସେ ତରା ତରା ହେଇକିନା ଏଖା ଆମେ ଆସିଥିଲୁ। ଇ ଝରନା ହାଇଟ୍ ତ କିଛି ନାଇଁ ହେଲେ ବି 80ରୁ ସେ 100 ଫୁଟ ଭିତରେ ଏଖା ହେଇଯିବା, ଅଧିକା ସିନା ହେବା, କମ୍ ନାଇଁ। ଆଉ ସେ ଝରନାରୁ ଫେର୍ ଆଉ ଗୋଟେ ତଲେ ପଡୁଛେ ଆର୍ ଗୋଟେ ଝରନା। ଦେଖୁନ୍, ଇଟା ହେଲା ସେ ଝରନା। ଇଟା ସେ ଯେନ୍ ଉପର ଝରନାନୁ ଇ ଝରନା ଆର୍ ବି ହାଇଟ୍ ଅଛେ। ଦେଖୁନ୍, ଆମେ ଗଲା ଥର ଯାଇଥିଲୁ ସେ ତଲକେ, ଆଉ ଏଇଥର ତ ଯାଇ ନାଇଁ ହୁଏ ବର୍ଷା ମାସ ଲାଗି। ରାସ୍ତା ଚାରିଆଡ଼େ ପୁରା ମୁନ୍ଦି ହେଇଯାଇଛେ। ଇ ଭିଡ଼ିଓ ହଉଛେ 2021ରଟା, ଆଉ ସେଟା ଆମେ ଶୀତ ମାସେ ଯାଇଥିଲୁ, ସେଥିର୍ଲାଗି ପାଣି ବି ଟିକେ କମ୍ ଅଛେ। ଆଉ ଏନ୍ତା ତଲେ ଦେଖୁନ୍, ଏନ୍ତା ପୁରା ପଲିସ୍ ହେଇକିନା ପଥର ମାନେ ଅଛେ, ଆଉ ବହୁତ କଷ୍ଟ ହେସି। ଦେଖୁଥିବେ କେନ୍ତା କିନା ଚଘବାକେ ପଡୁଥିଲା। ତ ତଲନୁ ଯାଇକିନା ସେ ଝରନା ଦେଖିକିନା ଫେର୍ ଉପରକେ ଆଏବାକେ 1.5ରୁ 2 ଘଣ୍ଟା ହେଇଯିବା। ଆଉ ଇ ଯେନ୍ ପାହାଡ଼ ଦେଖା ଯାଉଛେ, ଇ ପାହାଡ଼ର ସେ ତେନେ ପାରେ ହିଁ ଅଛେ ଆମର କଳାହାଣ୍ଡି। ଆଉ ଆମେ ଯେନ୍ ଅଛୁଁ ଯେ ଇଟା ଏବେ ନବରଙ୍ଗପୁର। ପୁରା ପାହାଡ଼ର ତଲେ ଅଛେ ଇ ଝରନା। ଆଉ ମେଘ ବି ଦେଖନ୍, ପୁରା ବଢ଼ିଆ ଲାଗୁଛେ। ଇଟା ହେଲା ଆମର କଳାହାଣ୍ଡିଆ ମେଘ। ଇ ଯେନ୍ ନାଲା ଗଲା ପରେ ଫେର୍ ଆର୍ ଗୋଟେ ଝରନା ଅଛେ ତଲେ, ଯେନ୍ ଘୁମରେଶ୍ୱର ନା କାଣା ଗୋଟେ କହେସନ୍ ସେ ଝରନାଟେ। ଆଉ ଇ ଯେନ୍ ନାଲି ଆସୁଛେ, ଇ ଯେନ୍ ପାଣି ନାଲ, ସେ ନାଲାର୍ ନେ ବି ଫେର୍ ଆର୍ ଗୋଟେ ଝରନା ଅଛେ ଡୋକରା ଦୋର ବୋଲିକିନା, ତାର୍ ବି ଭିଡ଼ିଓ ବନାମା, ସେ ଭିଡ଼ିଓ ବି ଦେଖବେ। ସେ ଡୋକରା ଦୋର ଯେନ୍ ଝରନା ଅଛେ, ସେଟା ଅଛେ କିନ୍ତୁ କଳାହାଣ୍ଡି ନେ। ଭିଡ଼ିଓକେ ଲାଷ୍ଟ ଯାଏ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଟିକେ ଭିଡ଼ିଓକେ ଲାଇକ୍ କରୁନ୍ ଆଉ ସେୟାର କରୁନ୍। Thank you.